ମୋର ଆଜ୍ଞାଟା ବହୁତ ଖରାପ ହୋ। ତୁଇ ଆଜ୍ ଜାନୁ, ହେ ଶଲା ମାଷ୍ଟର ମୂଲରୁ ଖରାପ ହେବ, ପୁରା ହାରାମିଟା ପୁଟିଏ। ଶଲା କେତେ ହାରାମି, ତାର ଛୁଆ ତାନୁ ଟିଉସନ ନାଇଁ ପଢ଼େ। ଅଲଗା ନି ଟିଉସନ ଯାଏସି। ଆମକୁ ଟାଇଫିନ, ଆମେ ଯେତେ ଫିସ୍ ଦେସୁଁ, ଆମକୁ ଟାଇଫିନ ପହେଲା ଆମେ ତାର 50 ଟଙ୍କା ଲେଖା ଦେସି ମାସକୁ। ଆମେ ହଉଛୁ, କାଣା ହେବୁ ନା ତୁଇ ଦେନି। ବହୁତ ହାରାମି ଶଲା। ସାର୍, ନମସ୍କାର, ସାର୍, ନମସ୍କାର, ସାର୍, ନମସ୍କାର, ସାର୍। Oh no! ଜାନଲି ନ କାହାର ବିଷୟରେ ଆଉ କେନ୍ ବିଷୟରେ କହୁଥିଲେ? ଏନ୍ତେ କିନି କେ ଜୁହାର କରସି ବୋ? हर घर में तिरंगा चल रहा है सर। भारत माता की ଜୟ। ଏ, କେନ୍ ଜୟ? ତୁମେ ମାନେ ଯେନ୍ତା ହଉଛ ବେ? ବାଣି ବାଣି। ଏ, କାଣା ବାଣି ବାଣି ରେ? ହେଁ? ସବୁ ଡାକିଲା ତୁମେ ମାନେ ଯେ? ନା, ଉନି କରୁଛ, ନିକଲ ଏନ ସଲେ, ଏନ୍ତା ହେବ ବୋଲେ। ପଢ଼ି ପଢ଼ା ନା ଆସବ। ତୁଇ କାଁ ବୁଝୁଥିଲୁ ବାବୁ ଇହାଦେ? Oh no! ଇଆଡ଼େ କିଆ, ଇଆଡ଼େ କିଆ, ଇଆଡ଼େ କିଆ, ନା ପିଟେ, ଇଆଡ଼େ କିଆ। ତୁଇ କେତେ ବେଲା ପାଠ ପଢ଼ୁଛୁ? ହେଁ? ଘରୁ ତୋର ବୁଆ ମତେ କଲ୍ କରିଥିଲା, ଜାଣିଛୁ? ସବୁବେଲେ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ। କାଁ ବୋଲେ ତୁଇ ଟପର, ଟପର, ତୁଇ ଫ୍ଲପର, ଫ୍ଲପର। ତୁଇ ହେଲା କାଣା ଟିଚର ହୋ ଶଲା ଫଟିଚର। କାଁ ବୋଇଲୁ? କାଁ ବୋଇଲୁ? ସାର୍, କିଛି ନାଇଁ, କିଛି ନାଇଁ ସାର୍, କିଛି ନାଇଁ, କିଛି। କାଲକା ଯେନ୍ ଘର କାମ, ହୋମୱାର୍କ ଦେଇଥିଲି, କିଏ କରିଛ? ସାର୍, ଆମର ଘର ସବୁ କାମ ସରିଲାନ, ମାର୍ବଲ ଫାର୍ବଲ ପଡ଼ି ସାରିଲାନ, ପଚିଷ୍ଠା ହେଲାନ, ଆପଣ କାଣା ନା ଆସେ ଦେଖି। ଦେ ମସଲା କେନ। ଆଉ ମତେ ଡାକିଥିଲୁ ଯେ ମୁଇଁ ଜାନମି? ଯାଇଥିଲି ଯେ ତରକାରୀନୁ ନୁନ୍ ଟିକେ ନା ଲାଗିଥାଏ। ନା ଲାଗିଥାଏ ନୁନ୍, ନା ଭଲ ଲାଗଲା। ଦେଖେ ମାଷ୍ଟର ବେଳକୁ ଦେଖୁଛୁ, ଦେଖେ ମାଷ୍ଟର ବେଳକୁ। ଛାଡ଼ ବୋ, ଭୋକା ହେ। ଏ, କାଁ ହେଲା ରେ? ଜାଣା କହିଲି ନା, ତ ଦେ। ଛାଡ଼ ଏ କଥା। ଆଚ୍ଛା, ତୁଇ ନିଜକେ ନିଜ୍ ବହୁତ ଜ୍ଞାନୀ ଭାବୁଛୁ। ତୁଇ ନିଜକେ ନିଜ୍ ବହୁତ ପଣ୍ଡିତ ଭାବୁଛୁ। ଡାଉଟ୍ ଅଛେ, ଡାଉଟ୍ ଅଛେ। ତୁଇ ବାବୁ ଶୁନ। ଆମେରିକାର ରାଷ୍ଟ୍ରପତି କିଏ ବତା? ସେ କେନ୍ ଡ୍ରମ୍ ଗୁଟେ ଥିଲା ନା, ଡ୍ରମ୍, ଡ୍ରମ୍। ହଁ ବୋ, ଡୋଲା ଆଉ ସେ ଡ୍ରମ୍ କାଣା ନା ଥିଲା କେଁ? ଡୋଲା ଆଉ ଡ୍ରମ୍ ଗୁଟେ ଥିଲା। ଡୋଲା ଡ୍ରମ୍, ଡୋଲା ଡ୍ରମ୍ ଆଜ୍ଞା, ଡୋଲା ଡ୍ରମ୍। ସାବାସ୍। ତୁଇ ହିଁ ଦେଶକେ ଚଲାବୁ, ତୁଇ ହିଁ ଏକ ନମ୍ବର କରବୁ, ଏକ ନମ୍ବର କରବୁ। ପାକିଆ, ପାକିଆ, ତୁଇ ନାନୁ କେ ନାମ ପାକିଆ। ଇ ହାରାମି ମାନେ କହିପାରବେ, ତୋର ଦ୍ୱାରା ଓ କିଏ ନା କହିପାରନ୍। ତତେ ଲେଜ୍ ଇସିକାଲ ଟୁ ସରମ ଲାଗୁଛେ? ହେଁ? ପହଲା ଡଲାର, ତାପରେ ଡ୍ରମ୍, ନେ, ଡଲାର ଡ୍ରମ୍ ମିଲଲେ ନ? ହେଁ? କାଣା ହଉଛ ରେ ତୁଇ, କାଣା ତାର୍ ନିକଲଉଛୁ, କାଣା ତାର୍ ନିକଲଉଛୁ? ହାରାମି ଶଳା। ଆଚ୍ଛା ପିଲାମାନେ, ଗଣତନ୍ତ୍ର ବିଷୟରେ କାଣା ଜାନିଛ? ଗଣତନ୍ତ୍ର କାଣା ଏ, କେନୁ ଏ, କେନ୍ତା କରି ଏ, ଓ କେନ୍ତା କରି ହଇଛେ? ଜାନିଛୁ? ଜାନିଛ କିଏ କିଏ? ଗଣତନ୍ତ୍ର କାଣା ଏ ସାର୍? ନେତାର ପୁଅ ନେତା ହେବା, ହେଟା ତ ଗଣତନ୍ତ୍ର। ହେଟା ତ ଆର୍ କାଣା? ଆବେ, ହେଟା ରାଜତନ୍ତ୍ର ଏ, ଗଣତନ୍ତ୍ର ନୁହେଁ ସେ। ଓ ଗଣତନ୍ତ୍ର ଇହାଦେ ଆମର୍ ଦେଶେ ଚାଲିଛେ। ଆମର୍ ଦେଶେ, ଆମର୍ ଦେଶେ ଗଣତନ୍ତ୍ର ଚାଲିଛେ। ଆପଣ ତ କହୁଛନ୍ ଆମର୍ ଦେଶେ ଗଣତନ୍ତ୍ର ଚାଲିଛେ। ଗଣତନ୍ତ୍ର ନାଁ କେ ଖାଲି ଅଛେ, ଗଣତନ୍ତ୍ର ନାଁରେ ସବୁ ଭ୍ରଷ୍ଟାଚାର ଚାଲିଛେ। ହଁ ସାର୍, ଗଣତନ୍ତ୍ର ମାନେ ସମାନ ଅଧିକାର। ଗଣତନ୍ତ୍ର ମାନେ ଲୋକମାନଙ୍କର ଶାସନ କାୟୋ। ତା ଯଦି ଭୋଟ ମାଗି ଆମର ପାତଲକେ ଆସୁଛେ ତ ଆମର ଦୁଃଖ ସୁଖ ପଛେ କାଁ କରି ନା ଆସି ପାରବାର? ଏ ବାଜେ, ଏ ବାଜେ, କାଁ ଏନ୍ତା ହଉଛ, ଏ ବାଜେ? ଆରେ, ଆମେ ସବୁ ସାହାଯ୍ୟ କଲେ, ସବୁ କଲେ, ତୁମେ କାଁ ଏନ୍ତା ହଉଛ, ଏ ବାଜେ, ନା? କାଁ ଏନ୍ ପାଏନ୍ ବର୍ଷିଲା, ସବୁଆଡ଼େ ପାଏନ୍ ବଢ଼ିଲା, ସରକାର କାଣା କଲା? ଖାଲି ଦୁଇ ଓଲି ଖାବାର୍ କେ ଦେଲା, ବାକି ସବୁ ପଇସା ଫେର୍ ବଡ଼ ଅଫିସର ମାନଙ୍କର ପକେଟରେ। ହଁ। କିଛି କିଛି ନା କରବାର୍। ଖାଇବେ ଖାଲି। ଏନ୍ତି କାମ ଲାଗି ଯଦି ପଇସା ହଉଛେ, ସେଥି 70% ଖାଲି ଖାଉଛନ୍ ଆଉର 30% ଖାଲି କାମ ହଉଛେ। ତ ଇଟା କେନ୍ ଆଡ଼ର ଗଣତନ୍ତ୍ର ସାର୍? କେନ୍ ଆଡ଼ର ଗଣତନ୍ତ୍ର? ଏ ବାବୁ, ହେଲା, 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 ହେଲା। ଖାଲି ଭ୍ରଷ୍ଟାଚାର, ସବୁଆଡ଼େ ଖାଲି ଭ୍ରଷ୍ଟାଚାର ଚାଲିଛେ। ଜଣେ ଯଦି ମର୍ଡର କଲା, ତାହାକେ ଜେଲ୍ ହଉଛେ, ତାପରେ ସେ ଟାକି ରହିଛନ୍, କିଛି ତାର ଉପରେ କାରବାହି ନାଇଁ ହେବା, କିଛି ନାଇଁ ହେବା, ତାହାକେ ଟାକି ରହିଛନ୍। କେନ୍ ନେତାର ଖୁନ୍ ହେବା କେଁ ବୋଲି? ନେତାର ଖୁନ୍ ହେଲା କି ତାହାକେ ଛାଡ଼ି ନଉଛନ୍, କିନ୍ତୁ ଯଦି କାରିଗର ଖୁନ୍ ନାଇଁ ହେଲା, ସେଟା ଗୁଟେ ଗରିବ ଲୋକ୍ ହେଇଥିଲା, ତାହାକେ ତାର ଉପରେ ଅତ୍ୟାଚାର ଚାଲିଛେ। କାଣା ହଉଛେ ଏଟା ସବୁ? ମାନୁଛେ କି ଅଧା ପୁଲିସ ବାଲା ଏନ୍ତା ନାଇଁ ଥାନ୍, କିନ୍ତୁ ବାକିଟା ମାନେ? ଦେଖ ମାନେ, ହେନ୍ତା ହଉଛେ, ବାକି ଆମେ କହି ନାଇଁ ପାରୁଁ ଯେ ସବୁ ପୁଲିସ ମାନେ, ସବୁ ନେତା ମାନେ ସମାନ ଆନ୍ ବୋଲିକିରି। କିଏ ଯଦି ଖରାପ ହେ ବେଲେ କିଏ ଭଲ୍ ହେ। ଯାହା ତୁମେ ଚାହିଁଲେ କରବେ, ତିନି ଜଣ ହାରାମି ହୋ ବେଲେ ପଟେ ଭଲ୍ ହେ। ହେନ୍ତା କଥାଟା ହେ। ଜାନଲୁ କି ନି? କିଏ ଭଲ୍ ହେ, କିଏ ଖରାପ ବି ହେ। ଓ ହେଥି ତୁମେ ମାନେ, ଆମେ କାଁ କହେଲେ କାଣା ହେବା? ଯେନ୍ ମାନେ ବଡ଼ ବଡ଼ ନେତା ମାନେ, ଯେନ୍ ମାନେ ଆଗେ ଅଛନ୍, ସେମାନେ କହେଲେ କେନ ଆଗକେ ବଢ଼ବା କଥାଟା, କି ଆମେ ଏନ ରୁଲ୍ ନେବି ହେବା? ନାଇଁ, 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 ଆମେ ଯେନ୍ଟା କହୁଛୁ ସେଟା ନାଇଁ। ଆମରଟା ଏଇଟା। ତ କଥାଟେ କହ ତ। ତମର ଏଇ ପାଞ୍ଚି ଯାକ ଗୋଟେ ସମାନ ଅଛେ କେଁ? ହେଁ? ପାଞ୍ଚି ଯାକ ସମାନ ଅଛେ? ନାଇଁ ନ, ନା ନେତା ମାନେ ବି ଗୁଟେ ଗୁଟେ ଭଲ୍ ଅଛନ୍, ଗୁଟେ ଗୁଟେ ଖରାପ ଅଛନ୍। ପୁଲିସ ମାନେ ବି ଗୁଟେ ଗୁଟେ ଭଲ୍ ଅଛନ୍, ଖରାପ ଅଛନ୍। ଓ ତୁଇ ଏନ୍ତା କହୁଛୁ କି ନି? ସେଟା ରାଇଟ୍ ବି ହେ, ଭୁଲ୍ ବି ହେ। ଜାନଲୁ କି ନି? ଗୁଟେ ହିସାବୁ ଠିକ୍ ବି ହେ, ଗୁଟେ ହିସାବୁ ଖରାପ ବି ହେ। ଜାନଲୁ? ମୋର୍ କହେବାର ମାନେ। ମତେ ଟପିକ୍ ଚେଞ୍ଜ କରବାକେ ପଡ଼ବା। ଆମକୁ ଟିଉସନ ଚେଞ୍ଜ କରବା। ମାଷ୍ଟର ବି ଚେଞ୍ଜ କରବାକେ ପଡବା। ହଁ, କରମୁ। ରେ ଶୁନ, ଶୁନ। ନିଖିଲ। Oh no! ହେଲା, ହେଲା। ଆଚ୍ଛା, ଫିସ୍ କି କେନେ ଦେବା ତାଲି ବାବୁ ମାନେ? Oh no! ବାବୁ, ତୋର ଫିସ୍ କେତେ ଦିନ ହେଲା ତୁଇ ନାଇଁ ଦେବାର ତେଲ୍? ମାସେ, 2 ମାସ। 3 ମାସ, 2 ହପ୍ତା, 5 ଦିନ, 4 ଘଣ୍ଟା, 3 ମିନିଟ୍, 22, 23, 24 ସେକେଣ୍ଡ। ତ ପଇସା ଆନିଛି ନା? ଆନିଛି ବାବୁ। ହଁ। ଆନିଛି ବାବୁ। ହଁ। ଏଟା ମୋର୍ ଛୁଆମାନଙ୍କୁ ପେଟ୍ ଭର୍ ଖୁଆମି। ହେଲା ରେ? ପଲେଇଗଲା। ପଲେଇଗଲା। ତୋର ବୁଆକେ ଆଜକା ଦେଖ କେନା କହେମି, କେଲା ପଢି ତ ଆନୁ ଶଲା ଚୁଠା ଶଲା। ଆଚ୍ଛା ବାବୁ, ତମର ମାନଙ୍କର ଫିସ୍, ହେ ସଭେ, ଫିସ୍ 100 ପଲେଇଗଲା। ଶଲେ ଚୁଠା ଶଲେ, ଦେଖିନ।